ଆମେ ଶୁନଲୁ, ଆପଣଙ୍କର ସ୍ତ୍ରୀ ମାନେ ଆପଣଙ୍କୁ ଛାଡ଼ିକି ପଲେଇଛନ୍, ଆପଣଙ୍କର ଫ୍ୟାମିଲିକେ? ହଁ, ମୋର୍ ଛୁଆକେ ଆର୍ ମତେ ଛାଡ଼ିକିରି ଯାଇଛନ୍। କେତେ ବର୍ଷ ହଉଛେ ଛୁଆକେ? 4 ବରଷ। 4 ବରଷ ହଉଛେ। 5 ବରଷ ହଉଛେ। ଆଜ୍ଞା। ତ କେନ୍ତା ଅଛ ମୋର୍ ଚାହନେ ବାଲେ? ଆଜି ଫେର୍ ଥରେ ଗୋଟେ କୀର୍ତ୍ତନ ଗାୟିକା ଉଦଲିଆ ପଲି ଗଲେନା। ମାଏଝି ଏ ହେଟା ବି, 4 ବର୍ଷର ପିଲାକେ ଛାଡ଼ିକରି ଆର୍ କାର୍ ସଙ୍ଗେ ଫେରାର୍। ତାର୍ ମୁନୁଷ୍ ଯେଇକରି ଥାନାନେ ଏଫଆଇଆର ପତର ଦେଇଛନ୍, ବାକି ତାକର୍ ଠିକ୍ ଠିକନା ନେଇ ମିଲବାର୍। ଗୋଟେ ପିଲାକେ ଡାଉଟ୍ କରୁଥିଲେ, ସେ ପିଲା ଘରକେ ବି ଗଲେ, ସେନ ବି ନେଇ ମିଲବାର୍, ସେ ପିଲା ବି ନେଇ ମିଲବାର୍ କି ସେ ତାର୍ ମାଏଝି ବି ନେଇ ମିଲବାର୍। ତ ଭାବ, ତମେ କୀର୍ତ୍ତନ ନେ କୀର୍ତ୍ତନ କରି ଯାଉଛ, କି ମାନେ ଇସ୍କ ମହବ୍ବତ ଭଲ୍ ପିଆପି ହେଇଯାଉଛ, ମୁଇଁ ତ ବୁଝି ନି ପାରବାର୍। ମକେ ତ ଏନ୍ତା ଲାଗୁଛେ କି ଇମାନେ କୀର୍ତ୍ତନ କରି ନେଇ ଯିବାର୍ ଭାଇ, ଇମାନେ ଭଲ୍ ପିଆପି କରି ଯାଉଛନ୍। ନେଇ ହେଲେ ଏନ୍ତା କୀର୍ତ୍ତନ ନେ ଭାଗା ଉଡ଼ା ନେଇ ହେତା। କାଏଁ ଯେ କି ଗୋଟେ ଲୋକ୍ ତ ଏନ୍ତା ଭାଗଲା ଯେ ତାର୍ ଆଡ୍ରେସ୍ ନି ମିଲି, କେତେ ଭିଡିଓ ବନାଲା କେ, କେତେ କାଣା ହେଲା କେ ତାର୍ ଆଡ୍ରେସ୍ ମିଲଲା। ତ ସେଟା ତାକର୍ ନାଁ ପରେ କହେମି, ସେମାନେ ବି ଟିକେ ଏବେ ଟ୍ରେଣ୍ଡ ନେ ଆସବା ଲାଗି ଚାହୁଁଛନ୍। ତ ଚାଲ ଇ ରେଣୁକା ଦାସ ବିଷୟ ନେ ଟିକେ ଡିସ୍କସନ୍ କର୍ମା। ତ ଚାଲ ବେଶୀ ଡେରି ନି କରି କରି ଆମର୍ ଭିଡିଓକେ ଷ୍ଟାର୍ଟ କର୍ମା। ମାର ତାଲି, ଭିଡିଓକେ ଷ୍ଟାର୍ଟ କଲି। ଯେ କରୁଥିବୁ ହାତର ନାଡ଼ି, ସସ୍ ଦେଖି କରି ଜାଗା ବାଛି। ତମେ ମାନେ ରେଣୁକା ଦାସକେ ଜାନିଛ କି ନାଇଁ ଜାନଲା, ସେଟା ତ ମୁଇଁ କହି ନି ପାରେଁ। ବାକି ଆର୍ ଗୋଟେ ଲୋକ୍ ବି କୀର୍ତ୍ତନ ଗାୟିକା ଏନ୍ତା ତାର୍ ପିଲା ଟୁକିଲକେ ଛାଣି କରି ସେ ବି ଉଦଲିଆ ପଲେଇଥିଲା। ତ ସେମାନକେ ତ ତମେ ମାନେ ଜାନିଥିବ ନେ, ତ ସେମାନକେ ବି ବେଶୀ ପ୍ରୋବ୍ଲେମ୍ ହଉଛେ। କାଏଁ ଯେ ପ୍ରୋବ୍ଲେମ୍ ହେଇଛେ ଜାନଛ? ବେଲେ ରେଣୁକା ଦାସ ପଲାଲା କୀର୍ତ୍ତନ ଗାୟିକା ଉଦଲିଆ, ହେନ୍ତା ଆର୍ ଗୋଟେ ଲୋକ୍ ଉଦଲିଆ ପଲେଇଥିଲା। ତ ସେଥିର୍ ଲାଗି ସେମାନଙ୍କର ନାଁ ବି ପଲେଇ ଆସିଛେ, ସେମାନଙ୍କର ଫଟୋ ବି ପଲେଇ ଆସିଛେ। ତ ସେଥିର୍ ଲାଗି ସେମାନେ ଫୁଲ୍ ଡିପ୍ରେସନ୍ ନ ପଲେଇ ଯାଇଛନ୍। ତ ସେଥିର୍ ଲାଗି ସେମାନେ ଗୋଟେ ଭିଡିଓ ବନେଇଛନ୍। ତ ଭିଡିଓ ଦେଖ। ସମସ୍ତଙ୍କୁ ରାଧେ ରାଧେ। ଭିଡିଓ ବନାବାର କାରଣ ଇଟା ଏ ଯେ, ଯେ ରେଣୁକା ଦାସର ଭିଡିଓ ଭାଇରାଲ ହଉଛି, ପ୍ରତ୍ୟେକ ଭିଡିଓ ଥି ମୋର୍ ନାଁ ଦିଆଯାଉଛି, ମୋର୍ ଫଟୋ ଦିଆଯାଉଛି। ଆପଣମାନଙ୍କୁ ମୁଇଁ ଅନୁରୋଧ କରୁଛେଁ, ମୋର୍ ଫଟୋ ଆରୁ ମୋର୍ ନାଁ ସେଥି ମେନସନ୍ ନାଇଁ କରୁନ୍। ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ୟୁଟ୍ୟୁବ୍ ଭାଇମାନଙ୍କୁ, ଯଦି ଇ କଥା ଫିରି ସମସ୍ତେ ଯଦି ନାଇଁ ଶୁନବେ କି ଫେର୍ ଯଦି ଫଟୋ ଛାଡ଼ବେ ବେଲେ ମୁଇଁ ଆଇନର ସାହାରା ନେମି। ଯଦି କିଛି ଭୁଲ କରିଥିମି ବେଲେ ବି ମତେ କ୍ଷମା କରିବେ। ବେଲେ ଜାନୁଛ, ଇ କୀର୍ତ୍ତନ ଗାୟିକା ମାନେ କାଏଁ ଯେ ଭାଗସତ୍ ଯେ, ହି ମାନେ ଇତିହାସ ରଚାବା ଲାଗି। ଯେନ୍ତା ଆଗେ ଗୋଟେ ଲୋକ୍ ଭାଗି କରି ଇତିହାସ ରଚେଇ ଦେଇଥିଲା, ଏବେ ଆର୍ ଗୋଟେ ଲୋକ୍ ଭାଗି କରି ସେକେଣ୍ଡ ନମ୍ବର ନେ ତାର ଇତିହାସ ବହି ଭିତରେ ରଚା ହେଇଛେ। ବେଲେ କୀର୍ତ୍ତନ ହିଷ୍ଟ୍ରି ନେ ସେକେଣ୍ଡ ପୋଜିସନ୍ ନେ ଅଛେ। ଇନ୍ତି ଇନ୍ତି ହେସି କୀର୍ତ୍ତନ କରଲେ। ବେଲେ ତମେ ଭାବ, ଇ କୀର୍ତ୍ତନ ଗାୟିକା ମାନେ କାଏଁ ଯେ ପଲଉଛନ୍? ଇମାନେ ସତେ କାଣା କୀର୍ତ୍ତନ କରି ଯଉଛନ୍? ମତେ ଏନ୍ତା ଲାଗୁଛେ କି ଇମାନେ କୀର୍ତ୍ତନ କରି ଯଉଛନ୍, ଆର୍ କୀର୍ତ୍ତନ କରି ସାରଲା ପରେ ଇମାନେ ଇସ୍କ ମହବ୍ବତ ଦୁନିଆଦାରୀ ଇ ଭିତରେ ପଶି ଯଉଛନ୍। ଇମାନେ ନେଇ ଜାନବାର୍ କି କୀର୍ତ୍ତନର ମୂଲ୍ୟ କାଣା। ବେଲେ କଥା ନେ ନି ଅଛେ କେଁ, ଅତି ଭକ୍ତି ଚୋରର ଲକ୍ଷଣ। ଠିକ୍ ସେନ୍ତା ଇମାନେ କୀର୍ତ୍ତନ କରି ଯଉଛନ୍ ଆରୁ କୀର୍ତ୍ତନ କରି ସାରଲା ପରେ ତାକର୍ ଲଭ୍ ଇସ୍କ ମହବ୍ବତ ଷ୍ଟାର୍ଟ ହେଇଯାଉଛେ। ହେଥିର୍ ଲାଗି ଏକା ଇମାନେ ପଲାଲେ। ତ ବେଶୀ ପ୍ରୋବ୍ଲେମ୍ ତ ଇ ଦିଦିକେ ହଉଛେ, କାଏଁ ଯେ କି ତାକର୍ ନାଁ ପଲେଇ ଆସିଛେ। ଇ ବି ତ ପଲେଇଥିଲା, ତ ଏବେ ଇ ପଲେଇଛେ, ହେ ବି ତ ପଲେଇଥିଲା, ତ ଏବେ ଇ ପଲେଇଛେ। ଏନ୍ତା ସିଷ୍ଟମରେ କାଣା ଲେଡ଼ିଜ୍ କୀର୍ତ୍ତନ କରବାଟା ଠିକ୍ ଆଏ କି ଭୁଲ୍ ଆଏ, ତ ତମେ ମାନେ କମେଣ୍ଟରେ ଜଣା ହାଁ। ଆର୍ ଗୋଟେ କଥା ଆଏ, ମୋର୍ ହିସାବେ ଇ ଲେଡ଼ିଜ୍ କୀର୍ତ୍ତନ ଯେବେନୁ ଆସ୍ଲା, ସେବକର୍ନୁ ଖାଲି ବଦନାମ ଉପରେ ବଦନାମ କରି ଚାଲୁଛନ୍ ଇ କୀର୍ତ୍ତନକେ। ତ ଭାଇ, ମୁଇଁ ତ ଆର୍ ବେଶୀ କିଛି ନାଇଁ କହେନ, ଆରୁ ମନ୍ ଲାଗଲା ବେଲେ ଆର୍ କହେମି, ଆର୍ ନି ଲାଗଲା ବେଲେ ନି କହେ। ତ ଆଜିର୍ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ହଁ, ଆର୍ ଏନ୍ତା କୀର୍ତ୍ତନ ବାଲି କିନେ ଭାଗଲା, କିନେ ଉଦଲିଆ ଗଲା, କିନେ କାର୍ ସଙ୍ଗେ ସେଟିଂ ହେଲା, କିନେ କେନ୍ତା ହେଲା, ଇ ବିଷୟରେ ଜାଣବା ଲାଗି ଚାହୁଁଛ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥ।